ଜୁହାର, ଜୟ ମା ସମଲେଇ, ଜୟ ମା ପାଟନେଶ୍ୱରୀ। ନୈନିକା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ଫେର୍ ଗୁଟେ ନୂଆ ଅଧ୍ୟାୟକେ ଆପଣମାନକୁ ସ୍ୱାଗତ, ଆପଣମାନକୁ ଜୁହାର। ଆପଣମାନେ ସମସ୍ତେ ଜାନିଛନ୍, ଆମର୍ ଇ ପଶ୍ଚିମ ଓଡ଼ିଶା ବାହିର୍ ଭାଷା ହଉଛେ ସମ୍ବଲପୁରୀ ଭାଷା। ଇ ଭାଷା ବହୁତ ଉନ୍ନତ ଭାଷା ଏ। ଇତାର ଶବ୍ଦ ଭଣ୍ଡାର ବହୁତ ଅଛି। ଇ ଭାଷାନୁ ବଢ଼ିଆଟେ କାବ୍ୟ, କବିତା, ନାଟକ, ଉପନ୍ୟାସ, ଧର୍ମ ଗ୍ରନ୍ଥମାନେ ଲିଖା ହେଲାନ। ବଢ଼ିଆ ବଛର ଧରିକିରି ଇ ବାହିର୍ ଲୋକମାନଙ୍କର ଇଟା କଥିତ ଭାଷା ଥିଲା, ମାତ୍ରକ ଇହାଦେ ଇଟା ଲିଖିତ ଭାଷା ବି ହେଲାନ। ଇ ଭାଷାନୁ କାବ୍ୟ, କବିତା, ସାହିତ୍ୟ କୃତି ଲେଖିକିରି ବହୁତଟେ କବି, ବହୁତଟେ ଲେଖକ ପଦ୍ମଶ୍ରୀ ଉପାଧି ପାଇଲେନ, ପୁରସ୍କାର ପାଇଲେନ। ଏଇ ଯେନ୍ ପୁରସ୍କାର, ଇଟା ଆମର୍ ଇ ଭାଷାର୍ ଲାଗି, ଇ ମାତୃଭାଷାର୍ ଲାଗି ଗୁଟେ ବଡ଼ଟେ କଥା ଏ। ହେଲେ ଇ ଭାଷା ଯେତ୍କି ଉନ୍ନତ ହେବାର୍ କଥା, ଯେତ୍କି ଆଗକେ ଯିବାର୍ କଥା, ତାନୁ ଆମେ ତାକେ ଆର୍ ଆଗକେ ନେବାର୍କେ ଚେଷ୍ଟା କରବାର୍ କଥା। ଆର୍ ଇ କାମଟା ହଉଛେ ଆମର୍ ପଶ୍ଚିମ ଓଡ଼ିଶା ବାହିର୍ ଭାଇ ବହେନ୍ମାନଙ୍କର୍, କବି କବୟିତ୍ରୀମାନଙ୍କର୍ ସମସ୍ତଙ୍କ ଦାୟିତ୍ୱ ଏ। ନୂଆ ନୂଆ, ନୂଆ ଧରଣର କାବ୍ୟ, କବିତା, କ୍ଷୁଦ୍ର ଗଳ୍ପ, ନାଟକ, ଉପନ୍ୟାସ ଏସବୁ ଲେଖିକିରି ଆମର୍ ଭାଷାକେ ଆମେ ପୃଥିବୀ ପ୍ରସିଦ୍ଧ ଭାଷା କରବାର୍ ଲାଗି ଆମେ ସମସ୍ତେ ଲାଗି ପଡ଼ିକିରି କାମ କରବାର୍ କଥା। କାଁ କରି ବେଲେ ଯାହାର ମା ନାଇଁ, ଯାହାର ଗାଁ ନାଇଁ, ଯାହାର ଭାଷା ନାଇଁ, ତାର୍ କିଛି ନାଇଁ। ଜଣେ ମନୁଷର୍, ଗୁଟେ ଜାତିର୍, ଗୁଟେ ଅଞ୍ଚଳର ଲୋକମାନଙ୍କର ପରିଚୟ ତାକର୍ ନିଜର୍ କିଛି ଗୁଟେ ଥିଲେ ସେଟାକେ ନେଇକିରି ସେମାନେ ଗର୍ବ କରସନ୍ ଆଉ ପରିଚୟ ବି ସୃଷ୍ଟି ହେସି। ହେନ୍ତା ଯଦି ଆମର୍ ସମ୍ବଲପୁରୀ ଭାଷା ବିଶ୍ୱବିଦିତ ହେବା, ସମଗ୍ର ପୃଥିବୀରେ ଇତାର୍ ଯଦି ପ୍ରଭାବଟା ବଢ଼ବା ବେଲେ ଆମର୍ ଗୁଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି ହେବା, ଆମର୍ ମାନ ସମ୍ମାନ ବଢ଼ବା, ଆମର୍ ସଂସ୍କୃତି ପରମ୍ପରା ବି ଆହୁରି ଆଗକେ ଯିବା। ଆମେ ଉପଯୁକ୍ତ ସମ୍ମାନ ପାଏମା, ଆମର୍ ଇ ପଶ୍ଚିମ ଓଡ଼ିଶା ବାହିଟା ସବୁଠାନୁ ଆଗକେ ଯାଇକିରି ନାଁ କରବା। ଗଙ୍ଗାଧର ମେହେର, ଯିଏକି ସ୍ୱଭାବ କବି ବୋଲିକିରି ଜଣାଶୁଣାନ୍, ସେ ବି ଗୁଟେ କଥା କହିଥିଲେ ଇ ମାତୃଭୂମି ଆଉ ମାତୃଭାଷାକେ ନେଇକିରି। ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାଙ୍କୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନ ରହିବେ କାହିଁ, ଅଜ୍ଞାନ ରହିବେ କାହିଁ? ଯେ ମାତୃଭାଷାକେ ସମ୍ମାନ ନାଇଁ ଦିଏ, ଯେ ମାତୃଭୂମିକେ ସମ୍ମାନ ନାଇଁ ଦିଏ, ସେ ପୃଥିବୀର୍ ଯେତେ ଯେତେ ବଢ଼ିଆ ବଢ଼ିଆ ଭାଷା ଶିଖିଥିଲେ ବି, ଯେତେ ଜ୍ଞାନୀ ହେଲେ ବି, ତାକେ ଆମେ ଅଜ୍ଞାନ ହିଁ କହେମା। ମା'କେ, ମାତୃଭାଷାକେ, ମାତୃଭୂମିକେ ଆମେ ଯଦି ବଡ଼ କର୍ମା, ତାହେଲେ ଆମର୍ ମାନ ସମ୍ମାନ ବଢ଼ବା। ଇ ସମ୍ବଲପୁରୀ ଭାଷାକେ ଆମର୍ ଇ ବାହିନୁ ସମ୍ବଲପୁରୀ ଭାଷା ବି କହୁଛନ୍, ଆଉ କିଛି ଭାଇ ବହେନ୍ ଇତାକେ କୋଶଲି ଭାଷା କହୁଛନ୍। ସେ ସମ୍ବଲପୁରୀ ହଉ କି କୋଶଲି ହଉ, ଦୁଇଟା ଯାକ ସମାନ କଥା ଏ, ଦୁଇଟା ଗୁଟେ ଭାଷା ଏ। ଇ ଭେଦଭାବ ଭୁଲିକରି ଆମେ ଇ ଭାଷାର ବଢ଼ୋତ୍ତରୀ ଲାଗି କାମ କରବାର୍ ଅଛେ, ଆମର୍ ଭିତରେ ଗୁଏଲ ଝଗଡ଼ା ହେବାର୍ ନାଇନ। ଆମର୍ ଇ ମାତୃଭାଷାର ଉନ୍ନତି ଲାଗି ଆମକୁ ବହୁତଟେ କାମ କରବାର୍କେ ପଡ଼ବା। ପହେଲା କଥା ହଉଛେ ଯେ ଆମେ ଆମର୍ ଭାଷାକେ ଭଲ୍ ପାଏମା। ଆମର୍ ଭାଷାର ବଢ଼ୋତ୍ତରୀ ଲାଗି ବିଭିନ୍ନ ସାହିତ୍ୟ କୃତିମାନେ କର୍ମା, ଆଉ ଯେନ୍ମାନେ ସୃଷ୍ଟି କରୁଛନ୍ ତାକୁ ଉତ୍ସାହିତ କର୍ମା। ଇ ସବୁ ଯଦି ହେବା ବେଲେ ଆମର୍ ଭାଷାର ବଢ଼ୋତ୍ତରୀ ହେବା। ଭାଷାର ବଢ଼ୋତ୍ତରୀ ହେଲେ ଆମର୍ ଇ ପଶ୍ଚିମ ଓଡ଼ିଶାର ବାହିର ବଢ଼ୋତ୍ତରୀ ହେବା, ଆମର୍ ସବୁ ଭାଇ ଭାଇମାନଙ୍କର ଗୁଟେ ପରିଚୟ, ସ୍ୱତନ୍ତ୍ର ପରିଚୟଟେ ସୃଷ୍ଟି ହେବା। ଆଜିର ଇ ଉଧେ ମୁଇଁ ଗୁଟେ କବିତା କହେମି, ଗୁଟେ ନୂଆ କବିତାଟେ। କବିତାର ଶୀର୍ଷକ ହଉଛେ, କବିତାର ନାଁ ହଉଛେ ମାତୃଭାଷା। ଏଟା ସମ୍ବଲପୁରୀ ଭାଷାରେ ଲେଖା ହେଇଛେ। ସମ୍ବଲପୁରୀ କହୁନ୍ କି କୋଶଲି କହୁନ୍, ଦୁଇଟା ଯାକ ସମାନ ଏ। ତ କବିତାର ଶୀର୍ଷକ ହଉଛେ ମାତୃଭାଷା। ଆସୁନ୍ ଶୁଣମା ସେ କବିତା। ମାତୃଭାଷାଟା ଜୀବନ ଆଏ ତୋର୍, ମାତୃଭାଷାଟା ଜୀବନ ଆଏ ତୋର୍, ବହୁଛେ ନିଶାସେଇ। ମାତୃଭାଷାଟା ଜୀବନ ଆଏ ତୋର୍, ବହୁଛେ ନିଶାସେଇ। ସେ ଧାର୍‌କେ କ୍ଷୀଣ କରିଦେଲେ, ସେ ଧାର୍‌କେ କ୍ଷୀଣ କରିଦେଲେ, ଜୀବନ ରହେବା କେଁ ଭାଇ, ପରାଣ ରହେବା କେଁ ଭାଇ, ପରାଣ ରହେବା କେଁ ଭାଇ? ସେ ମା'ର ଭାଷା ଅମୃତ କଷା, ସେ ମା'ର ଭାଷା ଅମୃତ କଷା, ମନ୍ ଦେଶର ଅରନ୍। ଉଞ୍ଜା ଭାଷା ପୁଷା ଖୁଲା ମା ଖୁସା, ଉଞ୍ଜା ଭାଷା ପୁଷା ଖୁଲା ମା ଖୁସା, ବରନ୍ ଜାତିର୍ ମରନ୍, ବରନ୍ ଜାତିର୍ ମରନ୍। ଉନିଆ ଦେଶର ବୁଲି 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 ରେ, ଉନିଆ ଦେଶର ବୁଲି ବୁଲି ବୁଲି, ବୁଲ୍ ବୁଲ୍ ତତେ ବୋଲି। ମା'ର୍ ରାଏଜେ ବୁଲୁଥିଲେ ବାବୁ, କହେବେ ତତେ କୁଇଲି, କହେବେ ତତେ କୁଇଲି, କହେବେ ତତେ କୁଇଲି। ବୁଲି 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 କର୍ ଖୁଲି, ବୁଲି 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 କର୍ ଖୁଲି, ନିଜ ଭାଷା ଗଲୁ ଭୁଲି। ବୁଲି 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 କର୍ ଖୁଲି, ନିଜ ଭାଷା ଗଲୁ ଭୁଲି। ଉନିଆ ବୁଲିକେ ମୁକୁଟ ବନାଲେ, ଉନିଆ ବୁଲିକେ ମୁକୁଟ ବନାଲେ, ପକ୍କା ଚାଟବୁ ନ ଧୁଲି, ପକ୍କା ଚାଟବୁ ନ ଧୁଲି, ପକ୍କା ଚାଟବୁ ନ ଧୁଲି। କୁଇଲି ଅଉଲ୍, କୁଇଲି ଅଉଲ୍ କଲା କୁଆରଟା, କୁଇଲି ଅଉଲ୍ କଲା କୁଆରଟା, ଗାନା ଅକଟ ବିକଟ। ମା'ର ଭାଷାଟା ଅଏର୍ସା ପିଠା, ଆରେ ମା'ର ଭାଷାଟା ଅଏର୍ସା ପିଠା, ବିଦେଶୀ ଅକଟ ବକଟ, ବିଦେଶୀ ଅକଟ ବକଟ। ଲଟପଟ ଶୁଇ ଭରମେ ଭରମି, ଲଟପଟ ଶୁଇ ଭରମେ ଭରମି, କେଭେ ବନାବୁ ମହଲ? ଭାଷାର ମହଲ ତୁଇ ଉସେ ବନାବୁ କେଁ ରେ, ଭାଷାର ମହଲ ତୁଇ ଉସେ ବନାବୁ କେଁ? ମା ଜୀବନ କଲବଲ। ମା ସାଲେ ତୁଇ, ଅଁତ୍ରି ସାଲେ ତୁଇ ଦେଲୁ ବେଲେ ଭୁଇଁ। ଆମେ ଉନିଆ ଭାଷାକେ ଯଦି ଆମର୍ ପ୍ରମୁଖ ଭାଷା ବନାମା, ତାହାକେ ଗୁରୁତ୍ୱ ଦେମା ବେଲେ ଆମର୍ ଇ ସମ୍ବଲପୁରୀ ଭାଷାର ବଢ଼ୋତ୍ତରୀ ନାଇଁ ହେଇପାରେ। କାଏଁଥିର୍ ଲାଗି ବେଲେ ଇସ୍ରାଏଲ୍‌ରେ ଗୁଟେ ଭାଷା ପ୍ରଚଲିତ ଅଛେ ଇହାଦେ, ଯେନ୍ଟାକି ରାଷ୍ଟ୍ରଭାଷା ଏ ତାକର୍ ହିବ୍ରୁ ଭାଷା। ଇ ହିବ୍ରୁ ଭାଷାଟା ଦିନେ ଏନ୍ତା ହେଇଥିଲା ଯେ ଭାଷାଟା ମରିଯିବାର୍ ଲାଗିଥିଲା, କିନ୍ତୁ ସେ ଦେଶର୍ ଲୋକମାନେ, ସିଆନ୍ ସୁଜନ୍‌ମାନେ ଇ ଭାଷାର ଉନ୍ନତି କରବାର୍ ଲାଗି, ତାର୍ ମାତୃଭାଷାର ଉନ୍ନତି କରବାର୍ ଲାଗି ଗୁଟେ ଭାଷା କାଉନସିଲ୍ ଗଢ଼ିଲେ। ଆଉ ସେ ହିବ୍ରୁ ଭାଷାରେ ପିଲା ଛୁଆମାନଙ୍କୁ, ଛାତ୍ରଛାତ୍ରୀମାନଙ୍କୁ ବିଦ୍ୟାଳୟରେ ପାଠ ପଢ଼ାଲେ ଆଉ ତାର୍ ଗୁରୁତ୍ୱ ବୁଝାଲେ। ବର୍ତ୍ତମାନ ଇହାଦେ ଇଟା ଇସ୍ରାଏଲ୍‌ର ରାଷ୍ଟ୍ରଭାଷା ହେଇଛେ। ତ ଆମେ ଆମର୍ ସମ୍ବଲପୁରୀ ଭାଷାକେ ବି ହେନ୍ତା ଗୁରୁତ୍ୱ ଦେବାର୍ ଅଛେ। ଅଁତ୍ରି ସାଲେ ତୁଇ ଦେଲୁ ବେଲେ ଭୁଇଁ, ଭାଷା ଲହ କେଁ ବଜର୍। ଭାଷାକେ ଛାଡ଼ି ଯେ ଅନାଥ ହେବୁ ହୋ, ଭାଷାକେ ଛାଡ଼ି ଯେ ଅନାଥ ହେବୁ ହୋ, ହୀନମାନଟା ଜବର, ହୀନମାନଟା ଜବର। ମାର୍ ଛାତିନୁ ଅମୃତ ଢୁକି, ଆରେ ମାର୍ ଛାତିନୁ ଅମୃତ ଢୁକି, ଦିହିଁକ ଦିହେଁ ବରନ୍। ମାର୍ ପନ୍ତେ ଗୁଲିଆ ରଙ୍ଗକେ କାଁଯେ ଦଉଛୁ ସରନ୍, କାଁଯେ ଦଉଛୁ ସରନ୍? ମା'କେ ତୋର୍ ତ ଦୁବଡ଼ କହେଲେ। ଦୁବଡ଼ ବେଲେ ଯେନ୍ ମାଇକିନାମାନେ ଦୁଇ ନମ୍ବର ଥର ବିହା ହେଇଥିସନ୍, ତାହାକୁ ଦୁବଡ଼ କୁହାଯାଏସି। ମା'କେ ତୋର୍ ତ କହେଲେ ଦୁବଡ଼, ଲହୁ ନି ପଡ଼େ ଛିଛିରି। ମାଉସୀଟା କେଭେ ମା ହେବା ସତେ, ମାଉସୀଟା କେଭେ ମା ହେବା ସତେ, ଧରିଛୁ ଛୁଛେ ଜାବଡ଼ି, ଧରିଛୁ ଛୁଛେ ଜାବଡ଼ି। ଉଠ୍ ଉଠ୍ ବାବୁ ସମିଆ ଆଇଛେ, ଆରେ ଉଠ୍ ଉଠ୍ ବାବୁ ସମିଆ ଆଇଛେ, ଧର୍ ଖଣ୍ଡା ତଲୁଆର୍। କଚୋ କଚୋ କାଠ ଘୁରେନ୍ ଯେତକ ଫିଟା ବନ୍ଦ ଦୁଆର୍। ତଦ୍ ଘତେଇ ତ ତମସି ଦେନ, ତଦ୍ ଘତେଇ ତ ତମସି ଦେନ। ତମସି ଦେନ ବେଲେ ହାତ୍‌କେ ମୁରକୁଟି ନେବାରଟା। ତଦ୍ ଘତେଇ ତ ତମସି ଦେନ, ଶତ୍ରୁର୍ ହାଡ଼ୁଆ ହାତ୍। ମାର୍ ଟଣ୍ଟିକେ ଯେ ଚିପି ଧରିଛେ, ଆରେ ମାର୍ ଟଣ୍ଟିକେ ଯେ ଚିପି ଧରିଛେ, ଫଟେଇ ଦେ ତାର୍ ମାତ୍, ଫଟେଇ ଦେ ତାର୍ ମାତ୍। ଭାଷାର ଝରନ୍ ଯାଉଛେ ଲହକି, ଆରେ ଭାଷାର ଝରନ୍ ଯାଉଛେ ଲହକି, ଖୁଲ୍ ଖୁଲ୍ ଝରା ଝୋର୍। ସେ ଅମୃତ ପାନି ଗାଦ ମନ୍ ଜାନି, ଆରେ ସେ ଅମୃତ ପାନି ଗାଦ ମନ୍ ଜାନି, ମଙ୍ଗଲ ତ ହେବା ତୋର୍, ମଙ୍ଗଲ ତ ହେବା ତୋର୍। ଗୁଏଲ୍ ଝଗର ଭୁଲି ଯେତକ ପୋ, ଗୁଏଲ୍ ଝଗର ଭୁଲି ଯେତକ ପୋ, ଏକ୍ ହେମା ସଭେ ଆସ। ଆମର୍ ଗୁଏଲେ ଦୁଏଲ୍ ବନାବେ, ଆମର୍ ଗୁଏଲେ ଦୁଏଲ୍ ବନାବେ, କରବେ ଆମକୁ ଦାସ, କରବେ ଆମକୁ ଦାସ। ଗୁଏଲ୍ ଝଗର ଭୁଲି ଯେତକ ପୋ, ଏକ ହେମା ସଭେ ଆସ, ଆମର୍ ଗୁଏଲେ ଦୁଏଲ୍ ବନାବେ, କରବେ ଆମକୁ ଦାସ, କରବେ ଆମକୁ ଦାସ। ଆସ, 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 ଏକ ମେଲ୍ ହେଇ ପୂଜମା ଭାଷାର ପାହା, ସମକିରନୁ ସିଘା ବନାମା ହୋ। ଆମର୍ ଭାଷାକେ ସବୁ ଭାଷାରନୁ ସିଘା ବନାମା। ଆର୍ ଇ କାମଟା ଆମେ ଇ ପଶ୍ଚିମ ଓଡ଼ିଶା ବାଇ ସବୁ ପୁଅ ଝିମାନେ ମିଶିକିରି କରିପାରମା। ଆସ, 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 ଏକ ମେଲ୍ ହେଇ ପୂଜମା ଭାଷାର ପାହା, ସମକିରନୁ ସିଘା ବନାମା ହୋ, ସମକିରନୁ ସିଘା ବନାମା ହୋ, ନାମ ଉଡୁ ସାରା ଜହାଁ, ନାମ ଉଡୁ ସାରା ଜହାଁ, ନାମ ଉଡୁ ସାରା ଜହାଁ। ଧନ୍ୟବାଦ, ଜୁହାର, ଆପଣଙ୍କର ଦୟାନିଧି। ଯେନ୍ମାନେ ମୋର୍ ଇ ନୟନିକା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ପହଲା କରି ଦେଖୁଛନ୍, ସେମାନେ ନିଶ୍ଚିତ ଭାବରେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍, ସେୟାର ଆର୍ ସବୁଠାରୁ ବଡ଼ କଥା ହଉଛେ କମେଣ୍ଟ କରବାର୍କେ ନାଇଁ ଭୁଲବେ। ଏତ୍କି ଆପଣମାନଙ୍କ ଠାରେ ବିନତି। ଫିର୍ ଥରେ ଜୁହାର, ନମସ୍କାର।